ଦେଖୁନ୍ ଆଜ୍ଞା, ଆମର୍ କାର୍ଡ ସ୍କ୍ରିନ୍‌ରେ କେନ୍ତା ପୁରା କ୍ଲିୟରଲି ଛପା ହେସି। ଆପଣ ପୁରା ବଢ଼ିଆ ବଢ଼ିଆ କାର୍ଡ ଆଜ୍ଞା। ଆପଣ ଛାପବାର ଅଛେ ବେଲେ ଆପଣ ସ୍ମାଇଲ୍ ଷ୍ଟୁଡିଓ କଣ୍ଟାକ୍ଟ କରବେ। ଆମର୍ ଇଟା ସ୍କ୍ରିନ୍‌ର କଲର୍ ହେ, ଏନ୍ତା ରେଡ୍ କଲର୍‌ରେ ଆମେ ଛାପୁଛୁଁ ଆଜ୍ଞା। ଇଟା 5 ଟଙ୍କିଆ କାର୍ଡ ଅଛେ। ଇଟା ଦେଖୁନ୍ ଆଜ୍ଞା, ଆପଣ ପୁରା ଆରାମସେ ଘିଚବେ ଆଜ୍ଞା, ନାଇଁ ହେଲେ ତଲେ ବି ଚିରି ହେଇଯାଇପାରେ। ଆପଣ ଭଲସେ ଘିଚବେ ବେଲେ ଭଲସେ ପ୍ରିଣ୍ଟ ହେବା ଆଜ୍ଞା। ଇଟା ଏନ୍ତା କରି ଉଠେଇ କରି ଦେଖବେ ଗୁଟେ ପ୍ରିଣ୍ଟ ହେଇଛେ କି ନି ବୋଲିକରି। ଦେଖୁନ୍ କେନ୍ତା ପୁରା କ୍ଲିୟରଲି ଆସୁଛେ ଆଜ୍ଞା। ଆପଣ କାର୍ଡ ବାଖନି ନାଇଁ ପାରନ୍ ଆଜ୍ଞା। ଆପଣ ଯଦି ଛାପବେ ଗୁଟେ ଥର, ଗୁଟେ ଥର ପସନ୍ଦ ଆସିଯିବା। ଦେଖୁନ୍ ଆଜ୍ଞା, ତଲେ କାର୍ଡ କେନ୍ତା ରଖାଯାଇସି, ଆମେ ଚିହ୍ନା ଦେଇଛୁଁ। ଇଟା କାର୍ଡକେ ଏନ୍ତା ରଖମା ଆର୍ ଆରାମସେ ଇଟା ରଖିକରି କଲର୍ ଇଟା ଟିକେ ନେଇ କରି ଇଆଡ଼େ ଆରାମସେ ସଏଁ କରି ଘିଚି ଦେମା ଟିକେ ଏନ୍ତା କରି ଆଜ୍ଞା। ଆପଣ ବି ସଏଁ କରି ଘିଚି ଦେବେ ଆଜ୍ଞା। ଏନ୍ତା କରି ଉଠା ଯାଇସି। ଦେଖୁନ୍ କାର୍ଡ କେନ୍ତା ପରଫେକ୍ଟଲି ପୁରା ଗୁଟେ ଗୁଟେ ଅକ୍ଷର ବି ପଢ଼ି ହଉଛେ ଆଜ୍ଞା। ଦେଖୁନ୍, ଆପଣ ଯଦି ସ୍କ୍ରିନ୍ କରବେ ବୋଲେ ଆମକେ ଶିଖବାର୍ ଲାଗି ବି ପ୍ରୟାସ କରି ପାରବେ। ଆପଣ ଗୁଟେ ଦୁଇ ଥର ଏନ୍ତି ଭଲସେ ରଖବେ ଆଜ୍ଞା, କାର୍ଡ ଛାପବେ, ତାପରେ ଲେଟର୍ ବି ପୁରା ଉଠି କରି ଆସବା ଆଜ୍ଞା। ପୁରା ଆପଣ କହେବାକେ ବି ନି ପଡ଼େ, କମ୍ପ୍ଲେନ୍ ବି ନି ଆସି, ପ୍ରିଣ୍ଟର ବି ଫେଲ୍ ହେଇଯିବା ଆଜ୍ଞା। ଦେଖୁନ୍ ଆଜ୍ଞା, ଆପଣ ଯଦି ଗାଡ଼ି ସଜାବାର ଅଛେ ବୋଲେ ଏମର୍ଜେନ୍ସି ଲାଗି ବି ସୋଲ୍ ପୁରା ଷ୍ଟକ୍ ଅଛେ। ଆପଣ ଯଦି ଗାଡ଼ି ସଜାବେ ବୋଲେ ଏମର୍ଜେନ୍ସି ବି ସୋଲ୍ ନେଇ ପାରବେ ଆଜ୍ଞା, ସେଥିର୍ ଲାଗି ବି ସୁବିଧା ଅଛି।